କେଁ ଯେ ଇଟା ଏତେ ଚିନ୍ତାରେ ବଇଛେଁ ବୋଲିକରି ଭାବୁଛନ୍ କେଁ? ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଜାନିଯିବେ। ଏତ୍କିଟେ ଲେତି ଆମ୍ ଦେଖଲେ ତ ଚିନ୍ତା ଲାଗ୍ବା ନା, କର୍ମି ତ କର୍ମି କାଣା ଇ ଲେତି ଆମ୍ର ଏତ୍କିଟେ? ଘରେ ଯେ ଆମେ ରହେନୁ ମାତ୍ର ଦୁଇ ଜଣ୍ ନ, ଖାଇକି କେତେ ଖାଏମୁ? ହେଥିର୍ ଲାଗି ଇଟା ଚିନ୍ତାରେ ବଇଛେଁ ଯେ କାଣା କରି ହେବା ବୋଲିକରି। କିଛି ତ ଗୁଟେ ଦିମାଗ୍ ଲଗାବାକେ ପଡ଼ବା। ବେଲେ ଇଟା ଭାବ୍ଲି, ଆଇଡିଆ ଆସିଗଲା, ଚଲୋ। ସବୁ ଆମ୍କେ ତ ଫାଷ୍ଟ ଧୁଇବାକେ ଲାଗିଗଲି, ଆଉ ଇଟା ଯେନ୍ଟା ଖରାପ୍ ଥିଲା, ଟିକେ ଫାଟି ଫୁଟା ହେଇଥିଲା, ଅଲଗେଇ ଦେନି, ଆର୍ ଭଲ୍ ଭଲ୍ ଆମ୍ ମାନଙ୍କୁ ନେଇଗଲି। ଇଟା ଧୁଇ ପକାମି ଇହାଦେ ସଫା କରି। ଯାହା ବଲ ଫ୍ରେଣ୍ଡସ୍, ଇଥିରେ ବହୁତ୍ ମେହନତ୍ ଲାଗଲା ପୁରା କେତନି କେତେ। କାଏଁ ଯେ ବେଲେ କି ଇଟା ଲେତି ଆମ୍ ନା, ବଡ଼୍ ବଡ଼୍ ଆମ୍ରେ ବନାଲେ କାଟିଦେବ, ଫଟ୍ ଫାଟ୍ ହେଇଯିବା। ଇଟା ଛୋଟ୍ ଛୋଟ୍ ଆମ୍ କାଟ୍ବ। ଆମ୍କେ ଇହାଦେ କାଟିକରି ତାର୍ ଭିତରର୍ ଗୁଦାଲ୍କେ ବାହାର୍ କରିଦେମା। ତ ଇଟା ତ ବଡ଼୍ ବଡ଼୍ ଆମ୍ ନିସେ ନା ଯେ ଫଟ୍ ଫଟ୍ ହେଇଯିବା, ଇଟା ତ ପୁରା ଛୋଟ୍ ଛୋଟ୍ ଆମ୍ ବେଲେ ବହୁତ୍ ଫଟ୍ ଫଟ୍ ଲାଗଲା, ବହୁତ୍ ଟାଇମ୍ ବି ଲାଗଲା। ବାକି କାଁ କରବ, ଇଟା ଗୁଟେ ଛୋଟ୍ ବେଲର୍ ମାନେ ୟାଦ୍ଟେ ବନଉଛେଁ, ସବକରିର୍ ବଚପନ୍ର ୟାଦ୍ ବେଲେ ଚଲେ। ଆଉ ସେ ଜିନିଷ୍ଟା ବହୁତ୍ ଭଲ୍ ଲାଗ୍ସି। ସ୍କୁଲ୍ ଗଲା ବେଲେ ଆମେ ସମସ୍ତେ ଘିନିକରି ଦିନେ ନା ଦିନେ ଖାଇଥିମା। ତ ସେ ଜିନିଷ୍ଟା ମୁଇଁ ବନଉଛେଁ। ତ ବଡ଼୍ ବଡ଼୍ ଆମ୍ରେ ବନେଇଥିଲେ ଜଲ୍ଦି ହେଇଥିତା। ଦେଖୁନ୍, ମୋର୍ ହାତ୍ ପୁରା କେଟରି ଗଲାନ ପାନି ପାନି ହେଇକରି। ତ ମୁଇଁ ହଦ୍ରି ଦେଲି ରେ ବୁଆ, ଥାଉ ରେ ବୁଆ, ଜୁହାର୍, ଯେତେ ହେଇଛେ ହେତ୍କି କରସି, ଫେର୍ ନେକ୍ସଟ ଡେ ଦିନ ଅଲଗାଟା ଫେର୍ ବନାମି ନ ବୋଲି ଭାବ୍ନି। ଆଉ ଏତ୍କି ନେଇଗଲି, ଇଟା ଗ୍ୟାସ୍ରେ ବସେଇଦେଲି, ଗ୍ରାଇଣ୍ଡିଙ୍ଗ କରିଦେଲି ଯେତେ ଆମ୍ ନେଇଥିଲି। ଆଉ ଗୁଟେ କଢ଼େଇ ବସେଇ ଦେଇକରି ଇଟା ଦେଇଦେଲି ଆମ୍କେ, ତାର୍ ଉପରେ ଦେଇଦେଲି, ପାଏନ୍ ଦେଇଦେଲି ଗିଲାସଟେ, ଆଉ ଇଥିରେ ଦେଇଦେଇଛେଁ ଇଟା ଚିନି। ଆଉ ଇଟା ମୁଇଁ ବନଉଛେଁ ପିଲେ, ଆମ୍ବ ସଢ଼ା ବନଉଛେଁ। ତ ଇଥିରେ ଦେଇଦେଇଛେଁ ଚିନି, ଆଉ ଟିକେ ଯାକି ବ୍ଲାକ୍ ସଲ୍ଟ ଦେଇଦେଇଛେଁ, ଆଉ ମିର୍ଚା ଗୁଣ୍ଡ ଦେଇଦେଇଛେଁ, ଆଉ ପୁରା ଇଟା ଦେଖୁନ୍, ପୁରା ଘାଣ୍ଟବେ, ମିଡ଼ିୟମ୍ ଫ୍ଲେମ୍ରେ ଇଟା ଘାଣ୍ଟବେ, ଆଉ ଦେଖିବେ ପୁରା କଲର୍ ଚେଞ୍ଜ ହେଇଯିବା। ଯେତେବେଲେ ତାର୍ ପୁରା କଲର୍ ଚେଞ୍ଜ ହେଇଗଲା, ପାଗିଗଲା, ଏନ୍ତା ହେଇଯିବା ଟିକେ, ତ ଗ୍ୟାସ୍କେ ବନ୍ଦ କରିଦେବେ, ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେବେ। ତ ଇଆଡ଼େ ମୁଇଁ ତ ନେଇଛେଁ, ଜହଟେ କରିଛେଁ ଟିକେ ନା, ତ ହେଥିର୍ ଲାଗି ବୋଲି ଗୁଟେ ପରାତ୍ ନେଇଯାଇଛେଁ, ପରାତ୍ରେ ତେଲ୍ ଦେଇଦେନି, ଆଉ ତାର୍ ପରେ ଏଥିରେ ରୁକିଦେମି। ଦେଖ୍ସି ପରାତେ ବି ନି ଧର୍ଲା, ଅଗ୍ଲି ଗଲା। ବେଲେ ଏଟା ପରାତେ ଦେଇକରି ଫେର୍ ଗୁଟେ ଥାଲି ଗୁଟେ ବି ଆନ୍ଲି, ଥାଲିରେ ବି ତେଲ୍ ଦେଇଦେନି ଆଉ ଦେଇଦେନି। ବହୁତ୍ ମେହନତ୍ ଲାଗିଛେ ଫ୍ରେଣ୍ଡସ୍, ଇଟା ଆପଣଙ୍କର୍ ଲାଗି ମାତ୍ର 2.5 ମିନିଟ୍ କି 3 ମିନିଟ୍ ପାଖାପାଖି ଭିଡିଓ ଆଏ, ବାକି ମୋର୍ ମେହନତ୍ ବହୁତ୍ଟେ ଇଥିରେ ଲାଗିଛେ। ତ ଭିଡିଓକେ ଭଲ୍ ଲାଗିଥିଲେ ଲାଇକ୍ କରବେ ଆଉ ନେକ୍ସଟ ପାର୍ଟ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଫଲୋ କରିଦେଇଥିବେ ଆଉ ଭିଡିଓକେ ଲାଇକ୍ କରିଦେଇଥିବେ। ମୁଇଁ ଫେର୍ ଦେଖା ହେମି 2 ଦିନ୍ ପରେ ଆସ୍ମି ଆଉ ଆପଣଙ୍କୁ ପୁରା ରିଏଲ୍ ଦେଖାମି ଯେ ମୋର୍ ଆମସଢ଼ା କେନ୍ତା ବନିଛେ, କାଣା ବନିଛେ। ଖରାପ୍ ବନିଥିଲେ ବି ଦେଖାମି ଆର୍ ଭଲ୍ ବନିଥିଲେ ବି ଦେଖାମି, ଯାହା ହଉ ଭଗବାନଙ୍କର୍ ମର୍ଜି ସେଟା। ତ ମୁଇଁ ଭିଡିଓ କମ୍ପ୍ଲିଟ୍ ହେଇକରି ନି ଛାଡ଼ି, ଏଇଟା ଖରାରେ ଦେଇ ଦେଇଛେଁ। ଦେଖା ହେମା 2 ଦିନ୍।